କରୁଛନ୍। ହଁ, ବୋଇଲେ ଆଚ୍ଛା, ସେ ଟେବୁଲରେ ଯେ ଗାଡ଼ି ଅଛେ, ଦେଖ ତ, ସେନ ଦୁଇଟା କାର ଅଛେ କି ନାଇଁ? ହଁ। ହେଁ? ତ ମୁଇଁ ସେନୁ ଦୁଇଟା କାର ଆନମି, ଯେନ୍ଟା ସଂଗ୍ରହ କରାହେଇଥିବା। ତ ସେଥିରେ ବଡ଼ କାରଟେ ଥିବା, ସାନ କାରଟେ ଥିବା। ବଡ଼ କାର ଦେଖେଇକି କହେମି, ହେଁ? ଆଉ ସାନ କାର ଦେଖେଇକିରି କହେମି। ଏଟା ତ ଦୁଇଟା ନାଇଁ ନ, ବାକି ଦେଖେଇକିରି କହେମି, ବଡ଼ କାର ଆଉ ସାନ କାର ଭିତରେ ଯେ ବଡ଼ କାର କେନ୍ଟା, ହେଲା? ଏଇ ଦୁଇଟା କାର ଭିତରେ, ଏଇଟା ତ ବସ୍ ହେ, ବାକି ଜାନବାର୍ ଲାଗି କହିଦଉଛେଁ ଯେ ଦୁଇଟା କାର ଥିବା, ସେ ଦୁଇଟା କାର ଆନିକିରି ଆମେ କହେମା ଯେ ଏଇ ଭିତରେ ବଡ଼ କାର କେନ୍ଟା, ହେଲା? ତ ପିଲାମାନେ କହେବେ ଏଇଟା ବଡ଼ କାର ବୋଲିକିରି, ସାନ କାର କେନ୍ଟା? ତ ପିଲାମାନେ କହେବେ ଏଇଟା ସାନ କାର ବୋଲିକିରି। ତ ବଡ଼ ସାନ, ଡେଙ୍ଗା ଡେଙ୍ଗା ଛୋଟରେ ବି ସେନ୍ତା ହେବା। ଦୁଇଟା ନେମା, ଦୁଇଟା ସମାନ ଜିନିଷ। ସେଥିରେ ଲମ୍ବା କେନ୍ଟା ଥିବା, ଆମର ବଡ଼ ବଡ଼ ଲମ୍ବା ବସ୍ ବି ଆଏସି, ଆଉ ସାନ ବସ୍ ବି ଆଏସି। ତ ଛୁଆମାନେ ଦେଖିକିରି କହେବେ ଏଇଟା ଲମ୍ବା ବସ୍, ଏଇଟା ହେଲା ସାନ ବସ୍, ଏଇଟା ଗେଡ଼ା ବସ୍, ଏନ୍ତା କହେବେ। ତାପରେ ଅଛି ଆମର ଭିତର ବାହାର। ଭିତର ବାହାର ବି ଆମେ ଦେଖେଇ ପାରମା। ଗାଡ଼ି ଗୁଟିକେ ନେଇକିରି ତାର ଭିତରେ ଆମେ ବସସୁଁ, ସେଟା ହେଲା ତାର ଭିତର ଜାଗା। ତାପରେ ତାର ବାହାର ଜାଗା ଯେନ୍ଟା ଆମେ ଦେଖୁଛୁଁ, ସେଟା ବି କରିହେବା। ତାପରେ ତଳ ଉପର। ତ ଆମେ ସେ ଯେନ୍ କଣ୍ଢେଇ ରଖଲା, ଯେନ୍ କାର ରଖଲା କି ସାଇକେଲ ରଖଲା, ସେଟାକେ ଟେବୁଲ ଅଛେ, ତ ଟେବୁଲ ଉପରେ ମୁଇଁ କାଁ କରମି, ଗୁଟିକେ ରଖମି, ଆଉ ଟେବୁଲ ତଲେ ଗୁଟିକେ ରଖମି। ତ ଛୁଆମାନେ, ଆଚ୍ଛା ଭଉଣୀ, ତମେ ତୁମର ବସ୍‌କେ ନେଇକିରି ସେ ଟେବୁଲ ଉପରେ ରଖ। ଠିକ୍ ଅଛି ଅପା। ତମେ ନେଇକି ଟେବୁଲ ତଲେ ରଖ। ଏଇଟା ଗୋଟେ ଗାଡ଼ି, ଏଇଟା ଗୋଟେ କାର। କାର ଦେଖ, ଇ କୋଠରୀର ସେ କୋଣରେ ଅଛି। ଆଉ ଗୋଟେ ମୁଇଁ କାର ରଖିଛେଁ, ଯେନ୍ଟା କି ମୋର୍ ପାଖେ ଅଛି। ତ ଅପା ଯେନ୍ କାରକେ ଧରିଛନ୍, ସେଟା ପାଖରେ ଅଛି କି ଦୂରରେ? ଇ କାରଟା, ମୁଇଁ ଯେନ୍ କାରଟା ଧରିଛେଁ, ଦେଖୁନ୍, ଏଇଟା କାର। ତ ଇ କାରଟା ମୋର୍ ପାଖେ ଅଛି କି ଦୂରରେ ଅଛି? ଆଉ ସେଟା ମୋର୍ ପାଖରେ ଅଛି କି ଦୂରରେ ଅଛି? ସେଟା ମୋର ଦୂରରେ ଅଛି। ଧର ତ ଭଉଣୀ, ତମେ ଏଇ ଗାଡ଼ିଟା ଧର। ଆସ, ଆସ। ତମେ ଧର, ତମେ ଇନ ଠିଆ ହୁଅ, ଇନ ଠିଆ ହୁଅ, ଇନ ଠିଆ ହୁଅ। ତାକର ପଛେ ତମେ ଠିଆ ହୁଅ, ତାକର ପଛାଡ଼େ ତମେ ଠିଆ ହୁଅ, ହେଲା? ଆଉ ତମେ ସେ ପିକ୍ଚରଟା ଦେଖ, ଛୁଆମାନେ ଯେନ୍ତା ଦେଖିପାରିବେ, ସେ ପିକ୍ଚରଟା ଦେଖ। ଆଚ୍ଛା ପିଲେ, ଦେଖ ତ, କେନ୍ଟା ଆଗ ଅଛି ଆଉ କେନ୍ଟା ପଛେ ଅଛି? ବସ୍ ଆଗ ଅଛି। ଠିକ୍ ଅଛି, ବସ। ତାପରେ ଆମେ ଯେନ୍ ଖେଳଣା ଥିବା, ସେଥିରୁ ଦୁଇଟା କାର୍‌କେ ନେଇକିରି ଆମେ ଆଉ ଗୁଟେ ଜାଗାରେ ତିନିଟା କାର୍ ଥିବା, ତ ସେଥିରୁ ଛୁଆଙ୍କୁ ଦେଖେଇକିରି ଆମେ କହିପାରମା ଯେ କେନ୍ଟା କମ୍ ଆଉ କେନ୍ଟା ବେଶୀ। ଛୁଆମାନେ ଦେଖିକିରି ସେଟା କହିପାରବେ, ଏଇଟା କମ୍ ଆଉ ଏଇଟା ବେଶୀ ବୋଲିକିରି। ତ ସେ ଯେନ୍ ପାଞ୍ଚଟା କାର୍ ଥିଲା, ସେ ପାଞ୍ଚଟାକେ ନେଇକିରି ଆମେ ଛୁଆମାନକେ ଗଣେଇ ବି ପାରମା, ଯେଟା କେତେଟା ଅଛି। 1, 2, 3, 4, 5। ସେମାନେ ଗଣବେ, ପାଞ୍ଚଟାକେ ନେଇକିରି ସେମାନେ ଗଣବେ ଯେ ଏଟା 1, 2, 3, 4, 5ଟା ଅଛି ବୋଲିକିରି ସେମାନେ ଗଣି ପାରବେ। ସେଥିରୁ ସେମାନଙ୍କର ଆଚ୍ଛା, ଦେଖ ତ ପିଲେ, ଏଟା କାଣା ଏ? ବସ୍। ଏଟା ହେଲା ବସ୍। ତ ବସ୍‌ରେ ଆମେ କେନ୍ କେନ୍ କେ ଯାଏସୁଁ କି? ହେଁ? ମାମୁଁ ଘରେ ଯାଏସୁଁ। ମାମୁଁ ଘରେ ଯାଏସୁଁ। ଆରୁ? ଯାତ୍ରା। ପିକନିକ୍ ବି ଯାଏସୁଁ, ନାଇଁ କେଁ? ଇଟା କାଣା ଏ? ଏଟା କେନ ଚାଲସି? ପାଣିରେ ଚାଲସି ତ? ଇଟା କାଣା ଏ? ସେଟା କେନ ଚାଲସି? ଇଟା କାଣା ଏ? ସେଟା କେନ ଯାଏସି? ଏବେ ମଝିରେ ତମେ ଭଉଣୀ କାନ୍ଦି କାନ୍ଦିକିରି ଗଲ କେଁ ତମର ବାପାକେ? ହେଁ? ମତେ ସାଇକେଲ ଦରକାର ବୋଲିକିରି। ହଁ କି ନାଇଁ? ହଁ, ଆନିଦେଲେ କି କାନ୍ଦଲ? ହେଁ? ନାଇଁ କାନ୍ଦି ତ? ସୁନା ପିଲା, ଠିକ୍ ଅଛେ। ସେମାନେ ନିଜେ ଆନିଦେଲେ, ନାଇଁ କେଁ? ବୋଇଲେ ଚଲେଇ ପାରଲ ନ? ହଁ, ଟିକେ ଟିକେ। ଟିକେ ଟିକେ ବସି ପାରଲ ନ? ହଁ, ଠିକ୍ ଅଛେ। ଧୀରେ ଧୀରେ ଶିଖିଯିବ। ହେଲା? ଏମାନଙ୍କର ଭିତରୁ କିଏ ଜଲଦି ପହଞ୍ଚିବା କହ ତ, ଆଉ କିଏ ଡେରିରେ ପହଞ୍ଚିସି? ଆମେ କେନ୍ଥିରେ ଗଲେ, ତମେ ଘରୁ ବାହାରିକିରି ସ୍କୁଲକେ କେନ୍ଥିରେ ହେଲେ ଜଲଦି ପହଞ୍ଚିବ ଆର୍ କେନ୍ଥିରେ ହେଲେ? ସାଇକେଲ ଆଉ ତମର ଘରେ ସାଇକେଲ ଅଛି ଆଉ କାର ଅଛି, ତ ତମେ ସାଇକେଲରେ ହେଲେ ସ୍କୁଲକେ ଜଲଦି ପହଞ୍ଚିବ କି କାରରେ ଆସିଲେ ଜଲଦି ପହଞ୍ଚିବ? ନିଅ ତ ବା। ଆସ, ଇଆଡ଼େ ଆସ ପୁଣି। ଏଟା କାଣା ଏ? ସାଇକେଲ। ତ ସାଇକେଲରେ ଆମେ କାଁ କରସୁଁ? କେନ୍ତା କରି ତମେ ସାଇକେଲ ଚଲେଇକିରି ଆଏସ କହ ତ? ହେଁ? ତ ସାଇକେଲ କେନ୍ତା ଚଲେଇକିରି ଆଏସ? କିଏ? ହଁ। ହଁ। ଚାଲ, ମାଡ଼ି ମାଡ଼ି ଯାଅ। ହଁ, ବୋଇଲେ ସେଟା ଆମକେ ଗୁଟେ ଜାଗାରୁ ଅଲଗା ଜାଗାକେ ନେଇକିରି ଛାଡ଼ସି, ନାଇଁ କେଁ? ହଁ। ତାପରେ ଆମେ ଇହାଦେ କାଣା କର୍ମା? ସମସ୍ତେ ଗୁଟେ ଗୁଟେ କାଗଜ ନେମା। ନିଅ, ତମେ ଗୁଟେ, ତମେ ଗୁଟେ, ତମେ ଗୁଟେ। ହଁ। ସମସ୍ତେ ଆମେ ରଙ୍ଗ ଦେମା। ତମେ ଇନ କାଣା କରବ? ମୁରୁଜ ଦେବ, ହେଲା? ବସ୍‌ରେ ମୁରୁଜ ଦେବ। ତମେ ତମ କାରରେ ସୋରିଷ ଲଟକାବ। ତମେ ଏଥିରେ ଡାଲି ଲଟକାବ। ତମେ ଏଥିରେ ପତ୍ର ଇନ ଲଟକାବ। ତମେ ଇନ କାଣା କରବ? ଆଙ୍ଗୁଠିରେ ଚିହ୍ନ ଦେବ। ତମେ ଇନ ବାଲି ଲଟକାବ, ହେଲା? ଆଉ ସମସ୍ତେ ଆମେ କର୍ମା ଇହାଦେ। ତ କର୍ମା ସମସ୍ତେ। ହଁ, ଦିଅ, କଲ? ହଁ, ବହୁତ ବଢ଼ିଆ କରିଛ। ସାବାସ, ସମସ୍ତେ ସୁନା ପିଲା ତ ଆଉ। ହଁ। ହଁ। ଆସ ତ ଭଉଣୀମାନେ। ଆସ। ସେ ବେକେ ଲଗା ହେଇଥିବା ଛୁଆମାନଙ୍କର, ବସ୍ ଗୁଟେ, କାର୍ ଗୁଟେ, ଛୁଆମାନେ ଅଭିନୟ କରିବେ। କହେମୁ, ଆମେ କାଣା କାଣା ଯେ? ଦେଖ ବସ୍ ଭାଇ, ମୁଁ କେତେ ଛୋଟ ଆଉ ସୁନ୍ଦର। ମୁଁ ଯେଉଁଠି ଚାହିଁବି ସେଠାକୁ ଯାଇପାରିବି। କୌଣସି ଗଳିକନ୍ଦି ମୋ ପାଇଁ ବାଧା ନୁହେଁ। ମୋ ଭିତରେ ବସିଲେ ଲୋକ ରାଜା ବୋଲି ଅନୁଭବ କରିବେ। ତମେ କଣ ମୋ ପରି ହେଇପାରିବ? ହଁ, ହେଇପାରିବି। କେମିତି ହବ କହିଲ? ମୁଁ ସବୁବେଲେ ସର୍ଟକଟ୍ ରାସ୍ତାରେ ବି ଯାଇପାରସି, ଯେନ୍‌କେ ଗଲେ ବି ଘରକେ ବି ଢୁକି ଯାଏସି, ଯେତେ ଅସୁବିଧା ହେଲେ ବି ଖାଇକି ଆସି ଯାଏସି। ସବୁର ସୁବିଧାରେ ବସ୍। ଫଟୋ ନେଇ ପାରନ୍ତି ବସ୍‌ର। ବହୁତ ସୁବିଧାରେ। ସବକର୍ ସୁବିଧା ହେସି। ବସ୍‌ର କଥା କହୁଛି। ମୋର୍ ଛବି ଆଗେ ଦେଖ। ତୋର୍ ଛବି ଦେଖ ତ ଇଆଡ଼େ। କାଣା ହେଇଛି? ହଁ, ତ କାର୍ ଏ ଆଉ। ବସ୍ ନାଇଁ। ସେ କଥା ଠିକ୍ ଯେ, ତୁମେ ବହୁତ ଧୀରେ ଧୀରେ ଯାଏସ, ମୁଇଁ କିନ୍ତୁ ବହୁତ ସ୍ପିଡ ଯାଏସି, ମତେ ତୁମେ ନାଇଁ ପାର। କେନ୍ତା ଯାଏସ ଟିକେ କରିକି ଦେଖ। ସାଇକେଲ ନାଇଁ ଘରକେ ଯାଏ। ହଁ। ପୁରା ସ୍ପିଡ ଯାଏସି। କହିନି। ମୋଟରସାଇକେଲ। ଆଚ୍ଛା, ପିଲେ, ହଁ, ଠିକ୍ ନା? ବୋଇଲେ ଆମେ ବସ୍ ଆଉ କାରରେ ଅନେକ ଜାଗାକେ ଯାଏସୁଁ, ନାଇଁ କେଁ? ହଁ, ଠିକ୍ ଅଛି। ଆମେ ଗୁଟେ ଗୀତ ଗାଏମା, ସମସ୍ତେ ଠିଆ ହେମା। ଠିଆ ହେମା ସମସ୍ତେ, ଗୀତ ଟିକେ ଗାଏମା। ଘୁଁ ଘୁଁ କରେ ମଟର ଗାଡ଼ି, ଘୁଁ ଘୁଁ କରେ ମଟର ଗାଡ଼ି, ସାଇକେଲ ସର ସର, ସାଇକେଲ ସର ସର। ଘୁଁ ଘୁଁ କରେ ମଟର ଗାଡ଼ି, ଘୁଁ ଘୁଁ କରେ ମଟର ଗାଡ଼ି, ସାଇକେଲ ସର ସର, ସାଇକେଲ ସର ସର। ରାସ୍ତାରେ ଦେଖ ଗାଡ଼ି ମଟର, ରାସ୍ତାରେ ଦେଖ ଗାଡ଼ି ମଟର, ଘୁଁ ଘୁଁ ବସ୍ କାର, ଘୁଁ ଘୁଁ ବସ୍ କାର। ରାସ୍ତାରେ ଦେଖ ଗାଡ଼ି ମଟର, ରାସ୍ତାରେ ଦେଖ ଗାଡ଼ି ମଟର, ଘୁଁ ଘୁଁ ବସ୍ କାର, ଘୁଁ ଘୁଁ ବସ୍ କାର। ପାଣିରେ ଡଙ୍ଗା ପାଣି ଜାହାଜ, ପାଣିରେ ଡଙ୍ଗା ପାଣି ଜାହାଜ, ପାଣିରେ ଡଙ୍ଗା ପାଣି ଜାହାଜ, ପାଣିରେ ଡଙ୍ଗା ପାଣି ଜାହାଜ। ଉପରେ ଉଡ଼େ ଉଡ଼ାଜାହାଜ, ଉପରେ ଉଡ଼େ ଉଡ଼ାଜାହାଜ, ଉପରେ ଉଡ଼େ ଉଡ଼ାଜାହାଜ, ଉପରେ ଉଡ଼େ ଉଡ଼ାଜାହାଜ। ଦେଶ ବିଦେଶ ଯିବ କି ପିଲେ? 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 ଆସ କିଏ କିଏ ଯିବ? ଆସ କିଏ କିଏ ଯିବ? ଆସ କିଏ କିଏ ଯିବ? ଆସ କିଏ କିଏ ଯିବ? ହଁ, ଘରେ ବି ଶିଖମା ଏ ଗୀତ, ହେଁ? ହଁ ବା। ହଁ। ବସ। ଆଚ୍ଛା, ଆମେ ତ ସମସ୍ତେ, ତମେ ସାଇକେଲ ଆସ। ଯେନ୍‌ମାନେ ସାଇକେଲ ଥିବେ, ସେ ସାଇକେଲ ଥିବେ, ସେ ସାଇକେଲର ପିଲାମାନେ ସମସ୍ତେ ଆସବେ। ତ ସେମାନଙ୍କୁ ଆମେ ବିଭିନ୍ନ ଖେଲ ଖେଲେଇ ପାରମା। ସାଇକେଲ କେନ୍ତା କରି ଆଏସି, ଚାଲ, ସାଇକେଲ କେନ୍ତା କରି ଆଏସି, ସାଇକେଲ ଚଲ। ସାଇକେଲ। ହଁ। ଆଉ ଜଣେ କି ଏନ୍ତା କାର, ବସ୍, ଯେନ୍‌ମାନଙ୍କର ଯେନ୍ ଜାଣା ଥିବା, ସେମାନକେ ସେନ୍ତା କରାମା। ଠିକ୍ ଅଛି, ବସ। ଅପା। ହଁ। ଇ ଉଡ଼ାଜାହାଜରେ ଆମେ ଅଲଗା ଆଡ଼ିକେ ଯାଇପାରୁଛୁଁ, ପାଣି ଜାହାଜରେ ଯେ, ଇ ସବୁ ଆସଲା କେନୁ? ହଁ ପିଲେ, ବଢ଼ିଆ ପ୍ରଶ୍ନଟେ କଲ, ନାଇଁ? ତ ଦେଖ, ଆମେ ତ ଜାଣିଛୁଁ, ଆମର ମା ଅଛନ୍, ଅଛନ୍ କି ନାଇଁ? ତ ଭଗବାନ ଆମର ଇ ସୃଷ୍ଟି ଯେତ୍କି ବି ତମେ ଜିନିଷ ଦେଖୁଛ, ହେଲା, ଆମର ପାଣି ହେଲା, ଗଛ ହେଲା, ଲତା ହେଲା, ସବୁ ଜିନିଷ ମା ବା ଭଗବାନ ଆମକୁ ଏଟା ସବୁ ତିଆରି କରିକିରି ଦେଇଛନ୍। ତ ଆମେ ମଣିଷ କାଣା କରିଛେ, ତାର ବୁଦ୍ଧି ଅଛେ କି ନାଇଁ? ତ ସେ ବୁଦ୍ଧି ବି କିଏ ଦେଇଛେ? ମା ଦେଇଛନ୍, ତ ଭଗବାନ ଦେଇଛନ୍। ତ ଆମକୁ ସେ ଯେନ୍ ବୁଦ୍ଧିଟା ଦେଇଛନ୍, ସେ ବୁଦ୍ଧି ସେ କାଣା କରିଛେ, ପ୍ରୟୋଗ କରିକିରି ଇ ସବୁ ଜିନିଷ ତିଆରି କରିଛେ। ଯେନ୍ତା ସାଇକେଲ ହେଲା, ଆମେ ଗୁଟେ ଜାଗାରୁ ଅଲଗା ଜାଗାକେ ଯିବାର୍ ଲାଗି ଜଲ୍ଦି କେନ୍ତି ପହଞ୍ଚି ପାରମା, ସେଟା ସେ ତାର୍ ବୁଦ୍ଧି ଖଟେଇକିରି ଇ ସବୁ ଜିନିଷ, ସାଇକେଲ, ଗାଡ଼ି ମଟର, ପାଣିରେ ଆମେ କେନ୍ତା କରି, ଆମେ ତ ବହୁତ ବଡ଼ ବଡ଼ ସମୁଦ୍ରକେ ପାର କରି ନାଇଁ ପାରୁ ନା ପହଁରି ପହଁରି, ତ ସେଥିର୍ ଲାଗି ଆମକେ ପାଣି ଜାହାଜ ହେଲା, ଡଙ୍ଗା ହେଲା, ଏଇଟା ସବୁ ଆମର ମାର ଆମକୁ ଅବଦାନ ହେଲା। ସେଥିର୍ ଲାଗି ଆମେ କାଣା କର୍ମା, ମାଙ୍କୁ ସବୁବେଲେ ସ୍ମରଣ କର୍ମା। ଯେତେବେଲେ ବି କୌଣସି ପରିସ୍ଥିତି, ଯେନ୍ତା ପରିସ୍ଥିତି ଆସୁ, ଆମେ ମାକୁ ସବୁବେଲେ ମନେ ପକାମା, ସ୍ମରଣ କର୍ମା, ମାକୁ ସ୍ମରଣ କରିକିରି ଆମେ ଆଗକେ ଯିମା। 1 ମିନିଟ୍ ସାଇଲେନ୍ସ କର୍ମା, ସାଇଲେନ୍ସ।